ଆଜି ହଉଛେ ସୋମବାର ଆଉ ଆଜି ଆମ ଘରେ ହଉଛେ ସାଧା। ଆଉ କରଲାକେ ତୁନ୍ ବନାଲେ ବଏଲେ ତ କେହି ନାଇଁ ଖାନ୍, ହେଥିର୍ ଲାଗି ବୋଲିକରି କରଲା କାଟିଥିଲି ଆର୍ ଆଲୁକେ ଇଟା କାଟି ଦେଇଥିଲି ନ। ବେସନ୍ ଟିକେ କରିକିନା ଛାନିଦେଲେ କାଣା କିନି ସମସ୍ତେ ଖାଇବେ ପଖାଲ୍ ସାଙ୍ଗେ। ଖରା ଯେନ୍ତା କରୁଛେ ଯେ କାଣା ହେଲେ ଭାତ୍ କରବ, ଭାତ୍ କଲେ ଫିର୍ ଦାଇଲ୍ କର, ଖରା ତ ଯେନ୍ତା ହଉଛେ ଯେ ପଖାଲ୍ ଟିକେ ହେଲେ ଖାଇଲେ ମନ୍ ଶାନ୍ତି ଲାଗ୍ବା କହିକରି ପଖାଲ୍ ଇଟା ଚୁଲେ ରାନ୍ଧି ଦେଇଥିଲି ନ। ଆର୍ ଇଟା କରଲା ଆଉ ଆଲୁ କାଟି କରି ଇଟା ବେସନ୍ ଟିକେ, ଅଦା ରସୁଣ ପେଷ୍ଟ ଟିକେ ପକେଇ ଦେଇଛେଁ। ତାକେ ବେଶୀ ପିତା ନାଇଁ ଲାଗ୍ବା, ପିତା ଲାଗି ବଏଲେ ତ କେହି ନାଇଁ ଖାନ୍ କହିକରି ଏନ୍ତି କରି ମୁଇଁ କରିଦଉଛେଁ। ଆର୍ ଇ କରଲା ଚିପ୍ସ କଲେ ମୋର୍ ଝିଅ ବେଶୀ ଖାଇସି। ହେଲେ କାଁ କରବେ, ଆଜି ମୋର୍ ନିନି ବି ନାଇଁନ, ଆର୍ ଆଜି ମୋର୍ ମା, ମୋର୍ ବୁହେନ୍ ଆଉ ନିନି କରି ଇଟା ଗଲେ ରାତି 11ଟା, 11:30, 12ଟା ହେଇଗଲା ଯାଉ ଯାଉକା। ସେମାନଙ୍କର୍ ଟ୍ରେନ୍ ବି ବହୁତ୍ ଲେଟ୍ ଥିଲା, ସେମାନେ ଗଲେ। ନିନିର୍ ସ୍କୁଲ୍ ବି ଛୁଟି ଅଛେ, ହେଲେ ମା ବାପାକେ ଛାଡ଼ି କରି ଏତେ ଦିନ୍ କାଣା ରହବା କେଁ? ଆର୍ ସେ ବେଶୀ ଖାଇସି। ଏଇଟା ମୁଇଁ କରବା ବେଲକେ, କାଟବା ବେଲକେ ଏଖା ମକେ ବେଶୀ ମନେ ପଡ଼ଲା ଆମର୍ ନିନିକେ। ଆଉ ଇଟା ଆଲୁକେ ପକେଇ ଦେଇଥିଲା, ଆଉ ଆଲୁ ଟିକେ କ୍ରିସ୍ପି ହେଇଛେ ଦେଖୁଛନ୍, ଟିକେ ଭଲସେ ଛାଣି ହେଇଗଲେ କାଣା କିନି ଖାଇବାକେ ଭଲ୍ ଲାଗ୍ବା କହିକରି ଆଲୁ ଇଟା ଛାଣି ଦେଇଛେ। ତାପରେ ବନେଇଦେବା କିନି କରଲା। କରଲାକେ ନିକେ ବେଶୀ ଟାଇମ୍ ଟିକେ ରଖ୍ଲେ ଅଦା ରସୁଣ ପାଖେ ନିକେ ପିତା ନାଇଁ ଲାଗେ। ଆଉ ଇଟା ଗୁଟେ ସାଙ୍ଗେ ପକେଇଦେଲେ କିନି ତାର୍ ଦେହେ ତାର୍ ଦେହେ ଲାଗି କରି ନିକେ ଭଲ୍ ନାଇଁ ହୁଏ କହିକରି ଇଟା ଗୁଟେ ଗୁଟେ କରି ପକେଇଛେ, ଯେନ୍ତା କି ଭଲ୍ କ୍ରିସ୍ପି ହେବା ଆଉ ଖାଇଲା ବେଲେ ବି ଟିକେ ଭଲ୍ ଲାଗ୍ବା କହିକରି। ଆଉ ହେନ୍ତା ତ ତୁନ୍ ନାଇଁ ବନେଇବା ଅପେକ୍ଷା ଏଟା କାଁଥି ଲାଗି ଫିକିଦେବେ, ଏତେ କଷ୍ଟ କରି ଘିନି ଆନଲାଟା। ଆଜିକାଲି ପରିବା ଯେତ୍କି ଦାମ୍ ହେଇଛେ ଯେ ଧୀରେ ଧୀରେ କରି ଗୁଟେ ଗୁଟେ କରି ଏନେ ପକେଇ ପକେଇ ଦଉଛେ। ଆଉ ଏଇଟା ଭଲ୍ ହେଲା ପରେ ନିକେ ଏଇଟାକେ କାଢ଼ି ଦେଇ ପକେଇଛନ। ସେତ୍କି ଭିତରେ ମୁଇଁ କାଣା କିନି ମୋର୍ ତ ମୁଇଁ ଦେଖିଲି କି ଯେ ମୂଷା ଗୁଟେ ଇଆଡ଼େ ସିଆଡ଼େ ହଉଛେ, କିଚେନ୍‌କେ ଧାଇଁ ଆସୁଥିଲା। ମୁଇଁ ଦେଖିଗଲି କେନ୍ ମୂଷା ପଶି ଯାଇଛେ କହିକରି। କାଲି ବି ରାତିରେ 11ଟା ବେଲେକେ ହେନ୍ତି କଲା, ହଇରାଣ କଲା ସେ ମୂଷା। ଆର୍ ଦେଖୁଛନ୍ ତ, ଏଇ କପଡ଼ା ଭିତରେ କେନ ଗୁଟେ ପଶିଗଲା ଯେ ମୁଇଁ ଦେଖି ବି ନାଇଁ ପାରବା। ଖୁଜି ଦେଖୁଛେ କେନେ ପଶଲା କହିକରି। ମାୟା ହେଇଗଲେ କି କେନ୍ତା ଯେ ମୁଇଁ ଏନ୍ତେ ହଇରାଣ ହେଇକରି ଖୁଜିଲିନ। କାଲି ବି ଏତେ ଖୁଜି ଦେଖୁଲି ନାଇଁ ପାଇ। ଛୋଟ୍ଟେ ମୂଷା ହେଲେ ତାକେ ଆମେ ଧରି ବି ନାଇଁ ପାରବା 2 ଦିନ ହେଲାନ ଯେ। ଏତେ ଗୁଡ଼େ କପଡ଼ା ଅଛେ, ନୁନିଟା, ମୋରଟା, ମୋର୍ ମା'ଟା ମାନେ ଦେଖୁଛନ୍ କାଟିଦେଲା ବେଲେ ଖରାପ ହେଇଯିବା କହିକରି ଖୋଜି ଦେଖୁଛେ, ଯେନ୍ତି ହେଲେ ତ ବାହାର କରବାକେ ହିଁ ପଡ଼ବା। ତ ବି ନି ବାହାରିବା, କେନ ସଟକି ଦେଲା କେଜାନି। ଇନ ତ ଖୁଜି ବି ଦେଖୁଛେ। 2 ଦିନ ହେଲାନ କେନ କେନ ହଉଛେ, ଇନକେ ଗଲେ ସେନକେ ହେଇକରି ନର୍ଦେଇ ପକଉଛେ। ଆଉ ପାଇଲେ ହେଲେ କେନ ବାହାରକେ ପଲେଇଲେ ହେଲେ ବି ହଁ ଟିକେ ପଲାଲା କହିକରି କପଡ଼ା ଲତା କାଟିଦେବା। ସେ ଭିତରେ ଆମେ କାଣା କିନି କର୍ଲା ଚିପ୍ସ ଥିଲାନ, ଆର୍ ଆମେ ଦି ଜଣ ଏନେ ବସିକରି ଖାଇ ପକେଇଥିନୁ, କାହିଁକିନା ଆଜି ତ ସାଧା ଏକା, କିଛି ତ ନାଇଁ ରୋଷେଇ କରିଥାଇନ। ଆଉ ଏନେ ପଖାଲ୍ ଆଉ ଆମ୍ ଆଉ ଯେତ୍କି ଭଜା କରିଥିନୁ ସେତ୍କି ଇଟା ଆମେ ଦି ଜଣ ଖାଉଛୁ। ସେତ୍କି ଭିତରେ ପଚରଉଛନ୍ ମୋର୍ ଆଜ୍ଞା କି ଯେ କାଁ ହେଲା ଯେ ତୋର୍ ହାତ୍ କଟି ଯାଇଛେ କହିକରି। ସେ ଲୋକ୍ ନାଇଁ ଦେଖିଥାଇ। ଆର୍ ମୁଇଁ କାଁ ବୋଲେ କର୍ଲା କାଟୁ କାଟୁ ଏଇଟା କାଟି ହେଇଯାଇଛେ। ପ୍ରହରୀ ଦିନ ଆମେ ଦେଖି ଯାଇଥିନୁ। ଆରୁ ନୂଆ ଚାକୁ ଗୁଟେ ମୁଇଁ ଘିନି ଆନିଥିଲି, ମୁଇଁ ଏକା ପସନ୍ଦ କଲି ଚାକୁ ନୁ କହିକରି। ଆର୍ ମୋର୍ ହାତ୍ ଏକା ଦେଖୁଛ ପହେଲା କଟି ଯାଇଛେ। ଆଉ ଇଟା ହଉଛେ କର୍ଲା ଚିପ୍ସ, ଆଲୁ ଚିପ୍ସ ଆଉ ଆମ୍। ଆଉ ପରେ ମୋର୍ ହଜବେଣ୍ଡ ଖାଏସନ୍ ବାଇଗଣ, ତାଙ୍କର୍ ଲାଗି ବାଇଗଣ ଛଣା ମୁଇଁ କରିଦେଇଛେଁ। ତାର୍ ଭିତରେ ଆମେ ଶୁଇ ପଡ଼ିଥିଲୁ ଖାଇ ପିଇ କରି, ଆଉ ବାବୁ ବି ଇନ ଶୁଇ ପଡ଼ିଥିଲା। ବାବୁ ଭୁକେ ଏକା ଶୁଇଥିଲା, କାହିଁକି ରାତି ଶୋଉ ଶୋଉକା 1 ବାଜିଗଲା। ବାବୁକେ ରେଡ଼ି କରୁ କରୁ, ମୋର୍ ମା'କେ ରେଡ଼ି କରୁ କରୁ ଛାଡ଼ି ଗଲୁ, ଆସ୍ଲୁ। ତ ଏନ ବାବୁ ଦେଖୁଛନ୍ ଉଠିକିନା ସାଙ୍ଗେ ସାଙ୍ଗେ କହୁଛେ କି ମୋ ଫୋନ୍ ଟିକେ ଲଗେଇ ଦେ ଦେଖ୍ମି କହିକରି। ଶୁଇକିନା ଉଠିଛେ ତୁରନ୍ତ। ଆଉ ଅସନିରା ଦେ ସମସ୍ତେ ଶୁଇ ପଡ଼ିଥିଲୁ, ମତେ ନିଦ୍ ବି ଲାଗୁଥାଏ। ବାବୁ ଉଠିକରି ଦେଖୁଛନ୍ ଏନ କହୁଛେ ଫୋନ୍ ଲଗା ଯେ ମୁଇଁ ଟିକେ ଦେଖ୍ମି କରି। ମୁଇଁ ଭାବ୍ଲି ଭୁକ୍ରେ ତ ଶୁଇଛେ ଆଉ ଫୋନ୍ ଦେଖ୍ମି କହିକରି ନାଟ୍ କରୁଛେ, ନ ଲଗେଇଦେଲେ କାନ୍ଦ୍ବା କହିକରି ମୁଇଁ କାଣା କରୁଛେଁ ନା ବାହାନା ବି କରି ଦେଖୁଛେଁ, ତ ବି ସିଏ ନେଇକେ ନେଇ ମାନେ। କାହିଁକିନା ଶୁଇକରି ଉଠିଛେ, ଯଦି କାନ୍ଦ୍ବା ବେଲେ ଦିନ୍ ଗୁଟେ କାନ୍ଦ୍ବା। ହେଲାଗି କାଣା କଲି, ଖାଏବାର୍ ଲାଗି ବାବୁ ଲାଗି ଆଗରୁ ବନେଇ ଦେଇଥିଲି ନ, ଆନି ପକାଲି। ଆଉ ତାକେ ଦେଖି ଦେଖି ଫୋନ୍ ତ ଯଦି ଦେଖବାର୍ ଇଚ୍ଛା ଅଛେ ଫୋନ୍ ବି ଦେଖ, ଖାଇବା ବି ଖା କହିକରି ଇନେ ମୁଇଁ ତାକେ ପଖାଲ୍ ଟିକେ, ଘରୁଆ ଚଉଲ୍ର ପଖାଲ୍ ଟିକେ ବସେଇ ପକେଇଥିନି, ଆଉ ଏଇଟା ଟିକେ ଟିକେ କରି ଖୁଆଇ ଦଉଛେଁ। ଦେଖୁଛନ୍ ଛୁଆ ଏଇଟା ନେଇକେ ନେଇ ହେଲେ ନେଇ ଖାଏ। ସେ ଫୋନ୍ ଦେଖୁଛେ ବୋଲିକରି କାଣା, ସେନ ନୁଡୁଲ୍ସ ବି ତାକେ ଟିକ୍ନା ଦରକାର୍ ତୁନ୍ ଭଲିଆ। ଆଉ ବାକି ଆଲୁ ତୁନ୍ କାଏଁ ତୁନ୍ ଖୁଆଲେ ତ ଖାଏ ଏକା ନେଇ। ସେ ଗୁଟେକେ ଦେଖୁଛନ୍ କେତେ ଘଣ୍ଟା ଖାଏବା ତକ୍ ବି ସେ ଗୁଟେ ନେଇ ଏକା ସରେ, ସେ ଗୁଟେକେ ଏକା ଧରିକିନା ଏଇଟା ଖାଉଥିବା। ଆଉ ମୁଇଁ ତାକେ ଧୀରେ ଧୀରେ 2 ବର୍ଷ ହେଲେ ଖୋଉ, ଖରା ଦିନ ପେଟ୍ ଗରମ୍ ହେଇଯିବା, ହେନ୍ତା କରି ମଝିରେ ନେଇ ଖାଇଲେ ତ ଦେହ ଖରାପ ହେଲା ଯେ ହସ୍ପିଟାଲ୍ ନେବାକେ ପଡ଼ଲା। ପେଟ ଗରମ୍ ନାଇଁ ହେଇଯିବା ନେଇ ଖାଇଲେ, ହେଥିଲାଗି ମୁଇଁ ତାକେ ବାଧ୍ୟ କରି ଏନେ ଖୁଆଇ ଦଉଛେଁ। ଖୁଆଇ ସାରିଲା ପରେ ଆମେ ଏତେ ଖରା ହଉଛେ, ବାକି ଦେଖୁଛନ୍ ମେଘୁଆ ପାଗ କରିଛେ, ବାବୁ ଖାଇସାରି କରି ଏନେ ଖେଲୁଛେ। ଆପଣମାନଙ୍କର ଆଡ଼େ କେନ୍ତା ଏନ୍ତା ମେଘୁଆ ପାଗ, ବର୍ଷା ପାଗ କରିଛେ କି ନିଶ୍ଚୟ କମେଣ୍ଟରେ ଜଣାବେ। ପୁଣି ଦେଖା ହେମା ଗାଇଜ୍ ନେକ୍ସଟ ଭିଡ଼ିଓରେ। ବାଏ।